ଆମର୍ ଦାବି ଶୁନ୍ ସରକାର, ଆମକୁ ଆମର୍ ହକ୍ ଦରକାର, ଲଢ଼ିଛୁଁ ଆଗକେ ଲଢ଼ମୁ। ଆମର୍ ଦାବି ଶୁନ୍ ସରକାର, ଆମକୁ ଆମର୍ ହକ୍ ଦରକାର, ଲଢ଼ିଛୁଁ ଆଗକେ ଲଢ଼ମୁ। ବୋହିଯିବା ପଛେ ରକତ୍ ଧାର୍, କେନ୍ତା ଛାଡ଼ମୁ ଆମର୍ ଭାଗ୍? ଆମର୍ କୋଶଲ ରାଏଜ୍ ଆମେ ଗଢ଼ମୁ, ଆମର୍ କୋଶଲ ରାଏଜ୍ ଆମେ ଗଢ଼ମୁ। ଇ ମାଟି ଲାଗି ନିଆଁ ଜଲବା, ସ୍ୱତନ୍ତ୍ର ରାଏଜ୍ ଗଠନ ହେବା, ଆମର୍ ଭାଗ୍ ଆମେ ଆନମୁ। ଇ ମାଟି ଲାଗି ନିଆଁ ଜଲବା, ସ୍ୱତନ୍ତ୍ର ରାଏଜ୍ ଗଠନ ହେବା, ଆମର୍ ଭାଗ୍ ଆମେ ଆନମୁ। ବୋହିଯିବା ପଛେ ରକତ୍ ଧାର୍, ନାଇଁ ଛାଡ଼ୁ ଆମେ ଆମର୍ ଭାଗ୍। ଆଗକେ ବଢ଼ିଛୁଁ ବଢ଼ମୁ, ଆମେ ଆଗକେ ବଢ଼ିଛୁଁ ବଢ଼ମୁ। ସବୁଥିନ୍ ଆମକୁ ପକେଇ ପଛେ ଦେଖୁଛ ଆମର୍ ମଜା। ସବୁଥିନ୍ ଆମକୁ ପକେଇ ପଛେ ଦେଖୁଛ ଆମର୍ ମଜା। ତରାପଟିଆ ଲୋକ୍ ଦେଖି ଆମକେ ତମେ ବନିଛ ରଜା। ଆମକୁ ଧରେ ଭୁଜା ମୁଢ଼ି, ତମେ ଖାଏବ ଖଜା, ଆର୍ ଆମେ ବୋହିମୁ ଡଲା ଭାର୍, ତମେ ହେବ ସେନ ରଜା। ସବୁଥିନ୍ ଆମକୁ ପକେଇ ପଛେ ଦେଖୁଛ ଆମର୍ ମଜା। ତରାପଟିଆ ଲୋକ୍ ଦେଖି ଆମକେ ତମେ ବନିଛ ରଜା। ଆମକୁ ଧରେ ଭୁଜା ମୁଢ଼ି, ତମେ ଖାଏବ ଖଜା, ଆର୍ ଆମେ ବୋହିମୁ ଡଲା ଭାର୍, ତମେ ହେବ ସେନ ରଜା। ତମେ ଯେତେ ଖାଏବ ଗୁରସ୍ ଭାତ୍, ଆମେ ଯେତେ ସିଂ ଧରମୁ। ତମେ ଯେତେ ଖାଏବ ଗୁରସ୍ ଭାତ୍, ଆମେ ଯେତେ ସିଂ ଧରମୁ। ଆମକୁ ଆମର୍ ହକ୍ ଦରକାର, ଲଢ଼ିଛୁଁ ଆଗକେ ଲଢ଼ମୁ। ଆମକୁ ଆମର୍ ହକ୍ ଦରକାର, ଆମେ ଲଢ଼ିଛୁଁ ଆଗକେ ଲଢ଼ମୁ। ହୁକରାଲାନ ମୋର୍ କୋଶଲ ମାଏଟ୍, ଆନ୍ଦୋଳନ ହେବା ଦିନ ରାତ୍, ମାନିନିଅ ତୁମେ ସରକାର। ହୁକରାଲାନ ଆମର୍ କୋଶଲ ମାଏଟ୍, ଆନ୍ଦୋଳନ ହେବା ଦିନ ରାତ୍, ମାନିନିଅ ତୁମେ ସରକାର। ଆମର୍ ଦାବି କୋଶଲ ରାଏଜ୍, କୋଶଲ ଭେଣିଏ ଲଢ଼ମୁ ଆଏଜ୍। ଆମର୍ କୋଶଲ ରାଏଜ୍ ଆମକୁ ଦରକାର, ଆମର୍ କୋଶଲ ରାଏଜ୍ ଆମକୁ ଦରକାର, ଆମର୍ କୋଶଲ ରାଏଜ୍ ଆମକୁ ଦରକାର। ଧନ୍ୟବାଦ ଦେମି ସେ ମୋର୍ ଭାଇମାନକୁ, ଯେନ୍‌ମାନେ କି ଅଖିଆପିଆ ଆମର୍ ସ୍ୱତନ୍ତ୍ର ରାଏଜ୍ ଗଠନ ଲାଗି ଭୁବନେଶ୍ୱର ସମ୍ବିଧାନ ଆଗେ ସଂଗ୍ରାମ କରୁଛନ୍। ଠା ଠା ଖରା ଆର୍ ଝିପିଝିପି ବର୍ଷାଥି, ଇ ବର୍ଷାକେ ଆର୍ ଖରାକେ ବି ଖାତିର୍ ନାଇଁ କରି ଇ ମାଟି ଲାଗି ଜୀବନକେ ତେଜି ଦେଇଛନ୍। ଧନ୍ ସେ ମୋର୍ କୋଶଲ ପ୍ରେମୀ ଭାଇ ବନ୍ଧୁମାନକୁ। ପ୍ରକୃତ ଯଦି ଆପଣ ଇ ମାଟିର୍ ଛୁଆ ହେଇଥିବେ, ହୃଦ୍ ଭିତରୁ ନିହାତି ଭାବେ ଲେଖୁନ୍, ଜୟ କୋଶଲ, ଜୟ ମା ସମଲେଇ। ଇଟା ଥିଲା ମୋର୍ କୋଶଲ ସଂଗ୍ରାମ ଉପରେ ଛୋଟ କବିତା, ମୋର୍ କବିତା ଆମର କୋଶଲ ରାଏଜ୍ ଆମକୁ ଦରକାର। ଆଜ୍ଞାମାନେ ନିହାତି ଶୁନଲେ, ନିହାତି ଭାବେ ଆପଣମାନଙ୍କୁ ମୋର୍ କବିତା ଭଲ୍ ଲାଗିଥିବା। ତାହେଲେ ଆପଣମାନଙ୍କର କବିତାର ମତାମତ ଅପେକ୍ଷାରେ ମୁଇଁ ରହୁଛେଁ ଭରଦ୍ୱାଜ ବିଶ୍ୱାଲ, ମଇଲାସାରୀ, ସାତପୁର, ବଲାଙ୍ଗୀର। ଆଉ ଶେଷେ ମୁଇଁ ଏତ୍କି କହେମି ଯେ ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌କେ ନୂଆ ହେଇ ଦେଖୁଛନ୍, ନିହାତି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍‌ଟେ କରୁନ୍, ଲାଇକ୍ କରୁନ୍, ଆଉ ମୋର୍ ଇ କବିତାକେ ଅଲଗା ଆମର୍ ସାଙ୍ଗ ସରସାମନକୁ ବି ସେୟାର କରୁନ୍, ଯେନ୍‌ମାନେ କି ଇ କବିତା ଶୁନି ପାରବେ ଆର୍ ଆଗକେ ମତାମତ ଦେଇ ପାରବେ। ଧନ୍ୟବାଦ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।